ହ୍ୟାଲୋ ସାଙ୍ଗମାନେ, ସମ୍ବଲପୁରୀ ସେବା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଆଜ୍ ଆମେ ଜାନ୍ମା ରେଡମିଲ୍ ବିଜନେସ୍ ମଲ୍ ଆପ୍ରେ କେନ୍ତା କରି ଆମେ ମିନି ଷ୍ଟେଟମେଣ୍ଟ ଦେଖିପାରମା। ଆଉ ରେଡମିଲ୍ ବିଜନେସ୍ ଆପ୍ କାଣା, ଯେନ୍ମାନେ ନୁହେଁ ଜାନନ୍ ସେମାନେ ଯାଇକରି ଆମର ପ୍ରିଭିୟସ୍ ଭିଡ଼ିଓ ଦେଖିପାରବେ। ସେଥିନ୍ ରେଡମିଲ୍ ବିଜନେସ୍ ମଲ୍ ବାବଦରେ ଡିସ୍କସ୍ କରାହେଇଛେ। ଆଉ ସେଥିରେ ଆଇଡି ନେବାର୍ ଲାଗି କାଣା କାଣା ଡକୁମେଣ୍ଟ ଲାଗ୍ସି, ସେଥିର୍ ବାବଦରେ ବି କୁହାହେଇଛେ। ତ ଚାଲୁନ୍, ଆମେ ରେଡମିଲ୍ ବିଜନେସ୍ ମଲ୍ରେ ମିନି ଷ୍ଟେଟମେଣ୍ଟ କରିକି ଦେଖମା ଆଉ କେତେ କମିଶନ୍ ଆସ୍ସି ଦେଖମା। ଜୟ ମା ସମଲେଇ, ଜୟ କୋଶଲ। ଆମେ ଆମର୍ ରେଡମିଲ୍ ବିଜନେସ୍ ମଲ୍ ଆପ୍ ଓପନ୍ କର୍ମା। ଓପନ୍ କଲା ପରେ ଇନୁ ଦେଖୁନ୍, ଆଧାର ଏଟିଏମ୍ ଅଛେ, ଆଧାର ଏଟିଏମ୍ ନ ଟଚ୍ କର୍ମା। ତାପରେ ତିନିଟା ଅପସନ୍ ଆସିଗଲା ଦେଖୁନ୍, cash withdrawal, balance enquiry, mini statement। ଆମକୁ ମିନି ଷ୍ଟେଟମେଣ୍ଟ ଦେଖବାର୍ ଅଛେ, ତ ମିନି ଷ୍ଟେଟମେଣ୍ଟ ନ ଟଚ୍ କର୍ମା ଆଉ ପ୍ରୋସିଡ୍ କର୍ମା। ତାପରେ ଯେନ୍ମାନେ ଯେନ୍ ଡିଭାଇସ୍ ୟୁଜ୍ କରୁଛନ୍ ଦେଖବେ, ସେଟା ଟଚ୍ କରବେ। ମୋରଫୋ, ମନ୍ତ୍ରା, ଷ୍ଟାରଟେକ୍, ଯେନ୍ମାନେ ଯେନ୍ଟା ୟୁଜ୍ କରୁଛନ୍, ମୁଇଁ ଷ୍ଟାରଟେକ୍ ନ ଟଚ୍ କର୍ମି। ତାପରେ ପ୍ରୋସିଡ୍ କର୍ମି। ତାପରେ ଇନୁ କଷ୍ଟମର ନେମ୍ ଲେଖିନେମା। ତାପରେ ମୋବାଇଲ ନମ୍ବର ଦେଇନେମା। ତାପରେ ଯେନ୍ ବ୍ୟାଙ୍କରୁ ଆମକୁ ମିନି ଷ୍ଟେଟମେଣ୍ଟ ଦେଖବାର୍ ଅଛି, ସେ ବ୍ୟାଙ୍କ ନ ଟଚ୍ କର୍ମା। ଦେଖୁନ୍, ତାପରେ ଆଧାର ନମ୍ବର ଟାଇପ୍ କର୍ମା କଷ୍ଟମରର। ତାପରେ ଫିଙ୍ଗର ଦେବାର୍ ଲାଗି କହେମା। ଫିଙ୍ଗର ଦେଇ ସାରିଲା ପରେ ଅଟୋମେଟିକ୍ କ୍ୟାପଚର୍ ହେଇଯିବା ଆଙ୍ଗୁଠ୍ ଆଉ ମିନି ଷ୍ଟେଟମେଣ୍ଟ ଆସିଯିବା। ଦେଖୁନ୍, ମିନି ଷ୍ଟେଟମେଣ୍ଟ ସକ୍ସେସ୍ ହେଇଗଲା। ବଲରାମ ଆକାଉଣ୍ଟରେ ଟଙ୍କାଟେ 25 ପଇସା ଅଛେ, ନେ, 0.5 ପଇସା ଅଛେ। ଏଇଟା ଦେଖୁନ୍, ଡେବିଟ୍ କ୍ରେଡିଟ୍ର ସବୁ ବାହାରିଗଲା ରିପୋର୍ଟ। ଦେଖୁନ୍, ଉପରେ commission for IEPS mini statement ବୋଲିକରି ଆମର୍ ନୋଟିଫିକେସନ୍ ବି ଆସିଗଲା। ଏଟାକେ ଡନ୍ କରିନେମା। ଆଉ କେତେ କମିଶନ୍ ଆସିଛେ ଆମେ ସେଟା ଚେକିଂ କରବାର୍ ଲାଗି ହେଲେ ଦେଖୁନ୍, ଇନୁ ପାସବୁକ୍ ବୋଲି ଅପସନ୍ ଅଛେ, ପାସବୁକ୍ ନ ଟଚ୍ କର୍ମା। ଏଟା ଦେଖୁନ୍, ସାଙ୍ଗେ ସାଙ୍ଗେ ଇହାଚିନି ଆସିଗଲା ଟଙ୍କାଟେ 42 ପଇସା ଗୁଟେ ମିନି ଷ୍ଟେଟମେଣ୍ଟରେ। ତ ଏନ୍ତା କରି ଆପଣ Airtel payment bank, Paytm payment bank ଆଉ ଉତ୍କଳ ଗ୍ରାମୀଣ ବ୍ୟାଙ୍କର 15-15 ଲେଖା ଥର ଜଣେ ଜଣେ କଷ୍ଟମର ଦେଖିପାରବେ। ଆଉ 15 ଥରକେ ଆମର କମିଶନ୍ ହେଇଯାଉଛି 20 ଟଙ୍କା। ଆଉ ବି ଆମର୍ ଏକ୍ସଟ୍ରା ଇନକମ୍ ଅଛେ, ଯେନ୍ଟାକି ମିନି ଷ୍ଟେଟମେଣ୍ଟ ଦେଖଲା ପରେ କେନ୍ସି ବି ୱିଡ୍ର କରବେ, ସେଥିନ୍ ଆସ୍ବା। ଧରୁନ୍ ଆପଣ 2000 ୱିଡ୍ର କରିଛନ୍, ମିନି ଷ୍ଟେଟମେଣ୍ଟ ଗୁଟେ ଦେଖିଛନ୍, 1.5 ଟଙ୍କା ଆସ୍ଲା, ୱିଡ୍ର କରିଛନ୍ 2005 ଟଙ୍କା, ଏନ୍ତା କରି 7.5 ଟଙ୍କା ଖାଲି 2000ରେ ଆପଣ କମେଇ ପାରବେ। ଆଉ ଯଦି ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର ସିଓର କରବେ। ଧନ୍ୟବାଦ।